ଫ୍ରେଣ୍ଡସ୍, ଇଟା ଦେଖ, ମୁଇଁ କିନି ଆଲୁ ଆରୁ କର୍ଲା ଆରୁ ଝୁନଗାକେ ମିକ୍ସ କରି କରି ଭାଜିଛେ। ମତେ ରାନ୍ଧଲେ ଭଲ୍ ନାଇଁ ଲାଗେ। ଆରୁ ସକାଲୁ ବାବୁ ପଢ଼ି ଗଲେ କିନି ସବୁ କାମ୍ ସରେଇଦେଲି ନା। କ୍ୟାଁ କାମ୍ ବେଲେ ନୂଆଖିର୍ କବାଟ୍ ଯେନ୍ଟା କି ଘର୍ ଦୁଆର୍ ପୁଛା ପୁଛି, କପଡ଼ା ଲତା କବାଟ୍ ଏବେ କାଚ୍ନି ଆରୁ ଭାତ୍ ଦାଲ୍ କରିଦେଇଥିନି, ତାପରେ ଭଜା ଭାଜଛେଁ। ଆରୁ ବାବୁ କହେଲା କି କିନି ସକାଲୁ ଏଖା କିନି ଘର୍ ଘୁରାକେ ଟିକେ କିନି ଝାଡ଼ା ଝୁଡ଼ି କର୍ମି, ତାପରେ ଗାଧେଇ ବସ୍ମି। ଏନ୍ତା ହେଇକରି ଲେଟ୍ ହେଇଗଲା, ମୁଇଁ ଭିଡ଼ିଓ ନି ବନେଇ ପାରି। ଏବେ କିନି ଭଜା ଭାଜବା ମୁଁ ଷ୍ଟାର୍ଟ କରିଛେଁ ମୋର୍ ଭିଡ଼ିଓ। ତ ହଁ, ଯିମା, ଯିମା। ତ ଏଇଟା କିନି ଆମେ କିନି ରାନ୍ଧି ରୁନ୍ଧା ସାର୍ନୁ, ଖିଆ ଖୁଆ ସାର୍ନୁ, ଆରୁ ଏ ତ ଦିନ ବେଲେ ଟୋଟାଲି ସେ ଆପଣ ଜାଣିଛନ୍। ତ ଏଇଟା ଆମ ଘର କିରାନା ସାମାନ ବି ଆନ୍ମୁ, ପଇସା ଧରିଛୁଁ। ଆଉ ଏଇଟା କିନି ଇହାଦେ ଆମେ ପୁର୍ନା ଘର୍ ବି ଯାଉଛୁଁ। କେନ୍ ବୁଲି ଯିମୁ କେ ବେଟା? ବୁଲି ଯିମୁ? ଚାଲ, ବାଦଲ ପାଗ ବି କରିଛେ, ବଢ଼ିଆ ହେଇଛେ। ଖରା କରିଥିଲେ ତ ଯିସନ୍, 5 ବାଜି ଯାଏସନ୍ ତ। ଆଜି ଟିକେ ବୋର୍ ବି ଲାଗୁଛେ ଘରେ, ତ ଏଇଟା ଆମେ ବୁଲି ଯାଉଛୁ, ମା ପୁଅ, ପୁର୍ନା ଘର୍ ଆମର୍। ନି ବୋଲେ ମୁଇଁ ଜବରଦସ୍ତି ଡାକିନି। ହାଇ କରିଦିଅ, ହାଇ କରିଦିଅ। ତ ଇଟା ଦେଖୁନ୍, ଆଜିକେ ଯଦି ହିସାବ୍ କରବ ବୋଲେ ଦିନ୍ ନିନ କି ଟାଇମ୍ ନିନ କି ବେଲ୍ ବି ନିନ। ଇଟା ହଉଛେ ଆମର୍ ନୂଆଖାଇ ମିଟିଂର ଟା କିନି ଚାଲିଛେ। ଆମେ ଦେରେନ୍ ଜେଠାନ୍ ମିଶିକରି କାଣା କରମୁ, କାଣା ନି କରମୁ ବୋଲିକରି। ଆମେ ଯଦି କହେମୁ, ଯେନ୍ଟା କହେମୁ, ଦାଦାମାନେ ସେ ଜିନିଷ୍ଟା କରବେ। ତ ଇ ବର୍ଷ ଭାବୁଛୁଁ ଦାଦାମାନେ ଏଖା ରାନ୍ଧବେ ପିଲାମାନେ ବୋଲିକରି କହୁଛନ୍ ନାନୀ। ଆର୍ କାଣା କାଣା ଲାଗ୍ବା, କେତେ କେତେ ଚାନ୍ଦା କର୍ମୁ ବୋଲିକରି ସେଟା ଆମେ ଡିସାଇଡ଼୍ କରୁଛୁଁ ସବୁ ନାନୀ ବହେନ୍ ମାନେ ମିଶିକରି। ଆର୍ ବାକି ନାନା ମାନେ ବି ଅଛନ୍ ପାଖେ, ସେମାନେ ସେଆଡ଼େ ବସିଛନ୍, ଆମେ ଇଆଡ଼େ। ମୁଇଁ କିନି ମତେ ଲେଖ୍ବାର୍ ଲାଗି କହୁଥିଲେ, ଏଇଟା ମୁଇଁ ଲେଖି ଲିଷ୍ଟ କରି କରି କହୁଥିଲେ ଯେ ମୁଇଁ ଲେଖି ଦଉଥିନି ଏଇଟା। ଆରୁ କିରାନା ସାମାନ୍ ଲେଖି ଦଉଥିଲି, ଖଲି ଦନା, ହେନ୍ତା କରି ସବୁ ଜିନିଷ୍ ଟିକେ ଟିକେ ଆମେ ଏଇଟା ଲେଖି ଦଉଥିନୁ। କେତେ ହେବା, କାଣା ହେବା ବୋଲି, କେତେ କେତେ ଚାନ୍ଦା କର୍ମୁ ବୋଲିକରି ସବୁ ଏଇଟା କିନି ସବୁ ନାନୀ ବହିନୀ ମାନେ ଏଟା ମିଶିକରି ମିଟିଂ କରୁଥିନୁ। ଆର୍ କେନ ଟାଇମ୍ ରହେଲା, ଆଉ 3-4 ଦିନ୍ ଭିତରେ ଆମର୍ ନୂଆଖାଇ ତିହାର୍ ପଲେଇ ଆସ୍ବା। ତ ଏଇଟା ସବୁ ଆଗରୁ ରେଡ଼ି କରିଥିଲେ ତ ହେବା, ହେଥିର୍ ଲାଗି ସବୁ ନାନୀ ବହିନୀ ମାନେ ଆଗ ଗଲା ବର୍ଷ କେତେ ଖର୍ଚ୍ଚ ହେଲା, କାଣା ହେଲା ବୋଲିକରି, ଇ ବର୍ଷ କାଣା କେନ୍ତା କର୍ମୁ ବୋଲିକରି ସବୁ ମିଶିକରି ଏଇଟା ହିସାବ୍ ପାତି କରବାର୍ଟା ଚାଲ୍। ଆମେ ମିଟିଂ କଲା ବେଲକେ ଇ ଦୁଇଟା କେତେବେଲେ ପଲେଇ ଯାଇଥିଲୁ ତ ଦାଦା ଘରକେ, ତ ଦାଦା ଘରେ ଦେଇଥିଲେ ତାହାକୁ ଲୋକେ ଦୁଇଟା ମାଛ୍। ତ ମୋର୍ ଟୁକେଲ୍ କାଣା କଲେ, କାବ୍ୟାଂଶର ମାଛ୍କେ ଧରି ଆନଲେ, ସେ କେତେ ଅରଷ୍ଟି କରୁଛେ ଦେଖ। ଆଉ ତ ଆପଣମାନେ ବି ଜାନିଛନ୍, ସେ ମାଛ୍ର ତାର୍ ଜୀବନ୍ ଏ, ମାଛ୍ ଏନ୍ତା ଜିନିଷ୍ ମାନେ ତାର୍ ଜୀବନ୍ ଏନ ସେ। ତ ଏଇଟା ମାର୍ ଲାଗି ଯାଉଛନ୍ ଦୁର୍କୁଟା ତିଲ୍ ଦୁଇ ଭାଇ ବହେନ୍। ତ ଏଇଟା ସେ ମାଛ୍କେ ଛିଏଁ ବି ନି ଦେବାର୍ କି ଧରେଇ ବି ନି ଦେବାର୍। ମୁଇଁ କହେନି କି ଭରି ଦିଅ ବୋଇଲେ ବି ସେ ନି ବୋଲଛେ, ଭେଲ୍ ନେଇ ଯିବା ବୋଲିକରି। ତ କେନ୍ତା ମାର୍ ଲାଗୁଛନ୍ ଦେଖ, ମୋର୍ ପିଲା ସବୁଥି ନାଟ୍ କରସିନ। କାଣା ଦେଛ? ମାଛ। ମାଛର ଗାନା କେ ଦେଖ, मछली जल की रानी କେ ଦେଖ। मछली जल की रानी है। जीवन इसका पानी है। हाथ लगाओ डर जाएगी। बाहर निकालो तो मर जाएगी। ଆମେ ପଲେଇ ଆସ୍ନୁ, ମୋର୍ ମୁହଁ କେନ୍ତା କେନ୍ତା ଶୁଖି ଯାଇଛେ, ମତେ ଜର୍ ଆନ୍ଲା ଯେ ଭଲ୍ ନାଇଁ ଲାଗୁଛି ଯେ। ତ ଏଇଟା ଦେଖ, ବାବୁ ଭାତ ଖାଉଛେ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କହବେ, ଆଉ ମୋ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ ଟିକେ କରବାଟା ଟୋଟାଲ୍ ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ। ଖାଉଛ ଭାତ? ଭାତ ଖାଉଛ? ଭାତ, ଡାଲି, ଭେନି। ତମକୁ ଇ ବାବୁକେ ବି ଜର୍ ଆନଛେ, ମତେ ବି ଜର୍ ଆନଛେ। ଦେଖ, ପୁରା ଥଣ୍ଡାରୁ ଛୁଆମାନକେ ସବକେ ଜର୍ ଆନଛେ ଯେ ମୁହଁ କାନ୍ ମାନେ ପୁରା ଶୁଖି ଯାଇଛେ। ଆମର୍ ବାବୁ ଦୁଇ ହାତର ମାଡ଼ା ଝାଡୁଛେ ନା ରେ ବୁଆ। ଦୁଇ ହାତ।